ଜୁହାର, ଜୟ ମା ସମଲେଇ, ଜୟ ଭୋଲେନାଥ। କାଏଁ କରବ ହୋ, ଆମେ ଯାଇଥିଲୁ ବରପାଲିକେ ହିମାଞ୍ଚଳ ବସ୍ତ୍ରାଳୟ ଦୁକାନକେ। ଗୁଟେ ଗୁଟେ ଶାଢ଼ୀ ମୋର୍ ବୁହେନ୍ ମାନେ ଦେଖାଉଥିଲେ ନା ହୋ। ତ ଇଟା ମୋର୍ ବାଲ୍‌କେ ଟିକେ ମୁଇଁ ଇନ ଟିକେ ସେଟିଂ କରିଦେସି। ଆମର୍ ଆୟୁଷ ବାବୁକେ ଟିକେ କ୍ୟାମେରାକେ ଦେଖ ରେ ବେଟା କହେସି। ତ ଆମର୍ ମ୍ୟାଡମ୍ ମତେ କହେସି, କାଣା ଧର୍ମା ଗୋ? ତ ଇଟା ଦେଖ, ଗୁଟେ ଗୁଟେ ଶାଢ଼ୀ, ବନାରସୀ ଶାଢ଼ୀ, ଫେନ୍ସି ଶାଢ଼ୀ ମାନେ ଟିକେ ଟିକେ ଦେଖେଇ ଦଉଛନ୍। ମୁଇଁ ତ ହେତେ ଶାଢ଼ୀ ପଟା ବିଷୟରେ ନାଇଁ ଜାନେ ଟିକେ। ତ ମୋର୍ ବୁହେନ୍ ମାନେ ଗୁଟେ ଗୁଟେ କରି ଦେଖାସନ୍। ଇଟା ଦେଖ, ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ବିହାରେ ତମେ ନେଇ ପାରବ। ଚାଲ, ଇଟା ହେଇଗଲା ଆମର୍ ଦୁକାନ। ତ ଇଆଡ଼େ ଦେଖ, ମୋର୍ ବୁହେନ୍ ମାନେ ଗୁଟେ ଗୁଟେ କରି ଦେଖେଇ ଦଉଛନ୍। ଇଟା ହେଇଗଲା ଆମର୍ ବାବୁ ଆୟୁଷ। ଚାଲ, ଇଟା ଆମର୍ ମ୍ୟାଡମ୍ ଉଠଲାନ। ତ ଇଆଡ଼କେ ଟିକେ ଦେଖମା, କେନ୍ ଶାଢ଼ୀକେ ଜହ ପସନ୍ଦ କରବେ ଯେ। ଇଟା ଗୁଟେ ଗୁଟେ କରି ଶାଢ଼ୀକେ ଦେଖି ବସଲେନ। ଆମର୍ ଭିଡିଓକେ ଲାଇକ୍ ଟେ, ଫଲୋ ଟେ କରିଦେବ ହୋ।